ଗୁଡ୍ ମର୍ଣ୍ଣିଂ। ଭାଗ ଦୌଡ଼ ବାଲା ସୁହା, ଫେର୍ ଗୁଟେ ସକାଲ ଆସଲା। ତ ଆପଣମାନଙ୍କର ସଙ୍ଗେ ଫେର୍ ଗୁଟେ ଛୋଟିଆ ଭ୍ଲଗ୍‌ଟେ ଆଜି ମୁଇଁ ସେୟାର କରମି। ତ ଆଜ୍ କିନି ସକାଲେ ଉଠଲି, ପୁରା ଛଚକି ଉଠଲି। ଏଇ ବୁଆ ମତେ କାଗଜ ପତର ପଠାବାର ଥିଲା, ତାପରେ ଯାଇକରି ସବୁ ଜିନିଷ୍ ଠିକ୍ ଠାକ୍ କରି କରି ବସ୍‌ରେ ବଟେଇ ଦେଲି। ଆସଲି, ତାପରେ କିନି ଇନ ଟାଙ୍କି ଧୁଇଲି ପହଲା ଜିନିଷ କିନି, ପାଏନ୍ ପୁରା ସରି ଯାଇଥିଲା ନା କିନି, ହେଥିଲାଗି ମୁଇଁ ଟାଙ୍କିକେ ଧୁଇଦେନି। ତ ଇନ ସେ ଯେନ୍ ବସ୍ତା ନାଇଁ କେଁ, ହେ ବସ୍ତାରେ ଆର୍ କିଏ ଭିତରକେ ଢୁକବା ଆରୁ ଫେର୍ ରେତବା କହ, ତ ବାଢ଼ୁନରେ ବସ୍ ଖାଲି ହେନ୍ତା ଧୁଇଦେଲି। କହେସନ୍ ସବୁଦିନ ଯେବେ ମୁଇଁ ଟାଙ୍କି ସଫା କରସି, ଇନର୍ ପାଏନ୍ ଆମେ ହେନ୍ତା ବି କିଛି ନାଇଁ କରୁ, ବସ୍ ଲାଟ୍ରିନ୍ ଯିବାର୍ ଲାଗି କି ପାଏନ୍ ଗାଧବାର୍ ଲାଗି, କପଡ଼ା ଅଖଲାବାର୍ ଲାଗି କି ଖୁରିନା ଧୁଇବାର୍ ଲାଗି, ବସ୍ ଏତ୍କିଟେ କାମ୍ କରସୁଁ। ଆମେ ମୁହୁଁ ବି ନାଇଁ ଧୁ, କୁରକୁଚା, ମାନେ ମୁହୁଁ ମୁହାଁ ଧୁଇସୁଁ, କୁରକୁଚା ନାଇଁ କରୁ ବୋଲ ତ। ତ ଆମେ ଖାଲି ବାହାରି କାମ୍ କରସୁଁ, ଇ ଟାଙ୍କିର ପାଏନ୍ ଆମକେ କିଛି ବି କାମରେ ନାଇଁ ଆସେ। ତ ଜଣେ, ମାନେ ଯେବେ ବି ମୁଇଁ ଟାଙ୍କି ସଫା କରସି, ମତେ କହେସନ୍ ଯେ ଦିଦି, ତମେ ବ୍ଲିଚିଂ ପାଉଡରରେ ସଫା କରବ ବୋଲିକରି। ତ ବ୍ଲିଚିଂ ପାଉଡର କିନି ମୁଇଁ ସିରିୟସଲି କହେମି ବେଲେ କିନି ମୁଇଁ ଦୁକାନୁ ନାଇଁ ଆନବାର୍, ଆର୍ ମୁଇଁ କେବେ ପଚରାବାର୍ ବି ନାଇଁ ଯେ ବ୍ଲିଚିଂ ପାଉଡର ମିଲସି କାଁ ବୋଲିକରି। ଆରୁ ଇ ଟାଙ୍କି କିନି ପୁରା ମାନେ ଦରକଚା ଟାଙ୍କି କିନି, ତ କାପୁ ହେନ ବସି ଯାଇଥିସି। ଚିକନ୍ ହେତା ବେଲେ ସିନା ନା ସବୁ ମଇଲା ଭାଗି ଯାଏତା, ହେ କିନି? ତ ଗାଧି ବୁଡ଼ି ପକାଲି। ଆରୁ ଆଏଜ୍ କିନି ମତେ ସକାଲୁ ଟିକେ ଟିକେ ଗୋଡ଼ ଦୁଖୁଛେ, ମାନେ ଯେନ୍ ୟୁରିକ୍ ଏସିଡ୍ ମୋର୍ ନାଇଁ କେଁ, ହେଟା ଫେର୍ ବଢ଼ି ଯାଇଥିବା ନା, ପାଏନ୍ ବି ଥଣ୍ଡା ଦିନ କିନି କମ୍ ପିଉଛେଁ, ତ ସାୟଦ୍ ହେଥିର୍ ଲାଗି ମତେ ହେନ୍ତା ଲାଗୁଛେ। ତ ଇନ କିନି ପହଲା ତ ମୁଇଁ କୁରି ରାପି ହେଇ ପକାସି, ପହଲା କାମ୍ ମୋର୍ ହେଟା ଏ। ତାପରେ ଯଦି ମତେ ଧୂପ୍ ଖାଡ଼ି ଦେବାର୍ ଥିବା ବେଲେ ମୁଇଁ ପୂଜା ପାଠ୍ ଟିକେ କରି ପକାସି, ଆରୁ ନାଇଁ ହେଲେ ତ ନାଇଁ କଲା ଦିନ ନାଇଁ କରେଁ ବଲ ତ, ପହଲା କବାର୍ ହେଟା ହେକା ଥିସି। ତ ନାଇଁ ହେଲେ ଫେର୍ ଦିଦି ତମେ ନାଇଁ କହ, ନାଇଁ କଲ, ଏନ୍ତା କହେସନ୍, ହେଥିଲାଗି ମୁଇଁ କହିଦଉଛେଁ। ତ ତାପରେ କୁରି ରାପି ହେଲି, ବାଲ୍ ଯଦି ଏନ୍ତା ପୁରା ସବୁ ପୁରା ମାନେ ଏତେ ଝୁପା ଝୁପା ଥିତା ବେଲେ କେନ୍ତା ଲାଗତା। ତ କୁରି ହେଲି, ତାପରେ କାନର୍ ଲଗାନି, କାନର୍ ମୁଇଁ ରାତି ଖୁଲି ଦେଇକରି ଶୁଇସି କିନି, ମୁଇଁ ନାଇଁ ହେଲେ ଶୁଇ ନାଇଁ ପାରେ। ତ ଚାଲନ୍ ଫେର୍ ଆମର୍ ଡ୍ୟୁଟି କାମ୍ କର୍ମା, ଆରୁ ରନ୍ଧା ଘରର୍ କାମ୍ ଆର୍ କାଣା ତାଲି। ତ ଏନ କିନି କାଲି ବନେଇଥିନି ମୁଇଁ ଟଠା ପିଠା, ଯେନ୍ଟା କି ଆପଣମାନେ ତ ଭିଡିଓରେ ଦେଖି ସାରିଥିବେ। ତ ବାପା କାଣା କଲେ, ଜୁଏ ତାପୁଥିଲେ ଚୁଇଲ୍‌ରେ, ହାଁ, ତାପରେ କାଠକେ ଢୁଡ଼କେ ଦେଇଛନ୍, ମୁଇଁ କେନ୍ତା ଜାନେ ଯେ ଢୁଡ଼କା ହେଇଛେ ବୋଲିକରି, ନାଇହେଲେ ତଲୁ ଅଙ୍ଗରା ଉପରେ ଅଙ୍ଗରା କରିଦେଲେ କିନି ହେଇଯାଏସି, ଜୁଏ ଧରାବାର୍ ନାଇଁ ପଡ଼େ। ତ ସେଟା କିନି ଟିକେ ଟିକେ ମାନେ ଚାମ୍ପୁଡ଼ା ହେଇଥିଲା, ଭଲଗା ସେ ବହୁତ ନାଇଁ ପୁଡ଼ିଥାଇ ବଲ ତ। ଆଉ ଇନ କିନି ଯେତେବେଲେ ବନାନି କିନି ସେତେବେଲେ ନଡ଼ିଆ ଦେଇଥିନି ମଝି ଆର୍ କଦଲୀ ବି ଦେଇଥିନି ବଲ ତ। କଦଲୀ ଗୁଟେ ଥିଲା କିନି, ମୁଇଁ ଏକ୍ଚୁଆଲି ବନାବାର୍ ଥିଲା ମତେ ମାଲପୁଆ, ହାଁ। ତ କଦଲୀ ଗୁଟେ ହିଁ ଥିଲା, ତ ହେଥିର୍ ଲାଗି କିନି ମୁଇଁ ପିଠାରେ ଦେଇଦେନି ସେ କଦଲୀକେ, ଆର୍ ଯଦି ମାନେ ଖାଇବେ ବେଲେ ଫିର୍ ଖାଁସି ସର୍ଦି ହେବା ବୋଲିକରି। ଏକରେ ତ ହଉଛି ଆରୁ କାଣା ତାଲି। ତ ଇନ ତାପରେ କାଟିଂ ଟଠା ପିଠାକେ, ଆରୁ ମତେ ଏକ୍ଚୁଆଲି କିନି ଆସ୍ଲା ବେଲେ ବହୁତ ଇଚ୍ଛା ଲାଗେ ଏନ୍ତା ପିଠା ପନା ଖାଇବାର୍ ଲାଗି, କାରଣ ଆମର୍ ଘରେ ପ୍ରାୟ ବନୁଥିଲା, ଲେକିନ୍ ଇନ ବନୁ ନାଇଁ ଥିଲା ବଲ ତ। ଲେକିନ୍ କାଏଁ କରବ କହ, ମନ୍‌କେ ମାରି କରି, ତୁଣ୍‌କେ ମୁର୍ଛି କରି ଖଟ୍ବାକେ ପଡ଼୍ସି। ସେଥିର୍ ଲାଗି ତ କହେସନ୍ ପରେ, ବହ ଖଟୁଛନ୍ ବଲିକରି, ବହ ଖଟି ଯାଉଛନ୍ ବଲିକରି। ଖଟ୍ବାର୍ ମତଲବ୍ ଆର୍ କାଣା ତାଲି ହେଟା ଏ, ଜାନୁଛ, ନିଜେ ନାଇଁ ଖାଇକରି ପାଞ୍ଚ ଲୋକକେ ଭାଗ୍ କରବ। ଯେତେ ଛୋଟିଆ ଜିନିଷ୍ ବି ହଉ ନାଇଁ କାଏଁ, ଗୁଟେ ଗୁଟେ ଚାମଚ୍ ବି ହଉ, ଲେକିନ୍ ସବକର୍ ସାଙ୍ଗେ ସେୟାର କରି କରି ଖାଏବ, ଇଟା ହିଁ ବହ ଖଟା କହେସନ୍, ଜାନିଛ। ଆରୁ ଯାହା ହେଲା ମୁଇଁ ଏକ୍ଲା ଖାଏମି, ଯାହା ବନାନି ମୁଇଁ ଏକ୍ଲା ଖାଏମି, ସେମାନେ ନୁନ୍ ଲିଆ ସଙ୍ଗେ ଚାହା ପିଇବାର୍, ମୁଇଁ ରୁଟି ବନେଇ କରି ଖାଏମି, ପିଠା ବନେଇ କରି ଖାଏମି, ହେନ୍ତା କଲେ କିନି ସେଟା କଥା ପଡ଼ବା ଏଖା। ଆମର୍ କଥା ବି ନାଇଁ ପଡ଼େ ବଲ ତ। ମୋର୍ କିଛି ଖରାପ୍ ଗୁଣ୍ ନାଇଁ ଏ, ବସ୍ ଗୁଟେ ଖରାପ୍ ଗୁଣ୍ ଅଛେ, ଯେନ୍ଟା କି ମୁଇଁ ରଡ଼୍‌ସି। ଏଟା ଗୁଟେ ଖରାପ୍ ଗୁଣ୍ ଏ ମୋର୍। କାରଣ ମୋର୍ ସାମ୍ନାରେ ଯଦି କେନ୍ ଉଚ୍ଚା ଆବାଜ୍‌ରେ କଥା ହେବା, ମତେ ଟିକେ ଶାନ୍ତ ନାଇଁ ଲାଗେ। ତ ଇନ ତୋର୍ ଦିଦିକେ ଯା ଦେଇଦେବୁ, ତୋର୍ ଦଦାକେ ଯା ଦେଇଦେବୁ ବୋଲିଥିନି। ତ ସେ ଅଂଶିକା କହୁଛେ, ହେଟା ନାଇଁ ନି ଦିଏ, ହେଟା ନି ଦେମି, ହେଟା ନାଇଁ ନି ଦିଏ। ତ ଯେନ୍ଟା ନି ଦେଲେ ସେ କାଏଁ ହେଇଯିବା କହ? ତ ତାପରେ ଅଂଶିକାକେ ବି ଟିକେ ଦେଇଦେସି, ମୁଇଁ ବି ଟିକେ ବାଇ ଖାଇ ପକାସି, ତାପରେ ଚାହା ବନାମା। ପହେଲା ଖାଇ ପକଉଁ, ତାପରେ ଯାଇକରି ଚାହା ବନାମା। ଆମର୍ ଘରର୍ ଚାହା ପିଆ କହେଲେ ନାଇଁ ସରେ। ଦେଖୁଛ କିନି, ଚାହା ଫେର୍, ପିଠା ଫେର୍ ଖାଏନୁ, ଫେର୍ ଚାହା ବନେଇକରି ସେଟାକେ ଚୁଡ଼ା ସାଙ୍ଗେ ଫେର୍ ଖାଏମା। ମିଲିଛେ ବେଲେ ସାଙ୍ଗେ ଗୁଟେ ସାଙ୍ଗେ ଖାଇଦେମା, ନାଇଁ ମିଲବାର୍ ବେଲେ ହେତେ ବେଲେ ତୁମ୍ ପରି କରି ଥିମା। ହେନ୍ତା ବାଗି କଥା ଏ। ତ ଦେଖ, ପିଠା ଖାଇଛୁଁ, ତ ଖାଲି ଚାହା ଏକ୍ଚୁଆଲି ଭଲ୍ ନାଇଁ ଲାଗଲା। ତ ଚୁଡ଼ା ଅଳ୍ପ ଅଳ୍ପ, ମାନେ ଟିକେ ଟିକେ, ବସ୍ ଖାଲି ଟିକେ ଟିକେ ଚୁଡ଼ା, ଆରୁ ପିଠା ତ ଖାଇ ଦେଇଛୁଁ ଅଲରେଡ଼ି। ତ ହେଥିର୍ ଲାଗି କିନି ଚୁଡ଼ା ଟିକେ ଟିକେ ଦେଇକରି ବସ୍ ଆମେ ଚାହା ଟିକେ ଟିକେ ଖାଲି ପିମା, ଗରମ୍ ଗରମ୍ ଚାହା, ତଣ୍ଟିକେ ବି ଭଲ୍ ଲାଗ୍‌ବା। ଆଜ୍ ଅଦା ଟିକେ ବି ଦେଇଛେଁ ଚାହାତି, ଜାନିଛ କିନି, ମାନେ ସଁକ୍ ଖର୍ ଖର୍ ହଉଛେ, ମୋର୍ ଆବାଜ୍‌ରୁ ହିଁ ଜାନି ପାରୁଥିବ ଯେ ମୋର୍ ସଁକ୍ ଖର୍ ଖର୍ ହଉଛେ ବୋଲିକରି। ତ ଇନ ଆୟୁ ଆର୍ ଅଂଶିକା, ଆୟୁ କିନି ସବୁବେଲେ କାଣା କହେମି, ଖାଲି ଗିଡ଼ି ଗିଡ଼ି ଜାଙ୍ଗ, ଗିଡ଼ି ଗିଡ଼ି ଜାଙ୍ଗ, କାଣା ବଜା ବଜଉଛେ ଯେ କିଜାନି। ମତେ ଲାଗୁଛେ କିନି କେନ୍ ଢୁଲିଆ ଗୁଟକର୍ ସାଙ୍ଗେ ସଙ୍ଗ୍ କରିଦେମି ହେ ପିଲାକେ ବାଗି ଲାଗ୍‌ଲା ନା। ତ ଗୁଟେ କଥାଟେ କହେମି, ଶାଶ୍ ଘରେ କିନି ଯିଏ ଜାଣା କହେଲେ ବି କିନି କାହାକେ ଏକ୍ଚୁଆଲି ନିଜର୍ ସେଲ୍ଫ ରେସ୍ପେକ୍ଟ ଲାଗି ତ କାହାକେ ପଦେ କହ, ଲେକିନ୍ ଯେନ୍ଟା କହୁଛନ୍ ନିକେ ଟିକେ ମାନେ ଆଗ୍ ପଛ୍ ଭାବି ଚିନ୍ତି କରି, ଯେନ୍ତା ଯାହାକେ ଆମେ ଜାଣା ପାରଲେ ସେଟା କହିଦେସୁଁ, ଯେତେବେଲେ ଜାଣା ପାରଲେ ହେନ୍ତା। କିଛି ଲୋକ୍ ଥିସନ୍ ବଲ ତ ହେନ୍ତା କହେସନ୍, ତ ହେଥିର୍ ଲାଗି କହୁଛେଁ। ତ ମୁଇଁ ବି କହେସିଁ ବଲ ତ, ଜବାବ୍ ଦେସିଁ, ଜବାବ୍ ନାଇଁ ଦିଆଁ ବୋଲି ନାଇଁ ସେ। ଲେକିନ୍ ଟିକେ ଶୁନିକରି, ଭାବିକରି, କେନ୍ କଥାଟା କେନ୍ତା ପ୍ରକାରେ କହେଲେ ସେଟାକେ ଲାଗ୍ବା ଯେ ନାଇଁ, ଇ କଥାଟା ମତେ ମାନେ ମୋର୍ ଗଲତି ଅଛି କି ମୋର୍ ଭୁଲ୍ ଅଛି, ଇ ଜିନିଷ୍ଟା ବଲ ତ। ଆରୁ ଝଗଡ଼ା ଲାଗ୍ସି ବେଲେ କିନି ମୁଇଁ ଦେବ୍ ସାଙ୍ଗେ, ଗୁଟେ ଲୋକର୍ ସାଙ୍ଗେ ଲାଗ୍ସି ମତେ, କାରଣ ମୁଇଁ ପରାର୍ ସବକର୍ ଲାଗି ତ ଆସ୍ବାର୍ ନାଇଁ ନା। ଲୋକମାନେ ମତେ ସଭେ ଭଲ୍ କହେବେ, ମତେ ସବୁବେଲେ ଲୋକ୍ ଭଲ୍ ଭଲ୍ କଥା କହୁଥିବେ, ମୋର୍ ସାମ୍ନାରେ ଭଲ୍ କହୁଛନ୍, ମୋର୍ ପଛଆଡ଼େ ବି ଭଲ୍ କହେବେ, ହେନ୍ତା ତ ବିଲକୁଲ୍ ନାଇଁ ହେଇପାରେ ବଲ ତ। ତ ମୁଇଁ କାହାର୍ ସାଙ୍ଗେ ନାଇଁ ଲଢ଼େଁ, ଆଏଜ୍ ତକ୍ ମୁଇଁ କାହାର୍ ସାଙ୍ଗେ ବି ନାଇଁ ଲଢ଼ବାର୍। ହଁ, ଯଦି ମତେ କିଏ କହେବା ବେଲେ କିନି ତାକର୍ ସାଇଡ଼୍ରୁ ଯଦି ତୁଇ ବାହାରିବା ବେଲେ ମୁଇଁ ତ ତା ବଲିମି ଏଖା। ଏକ୍ କଲେ ତ ଦୁଇ କର୍ମି ଏଖା ବଲ ତ, ହେଟା କଥା ନାଇଁ ସେ। ବାକି ମୋର୍ ସାଇଡ଼୍ରୁ ମୁଇଁ କାହାର୍ କେବେ ଖରାପ୍ ନାଇଁ ଚିନ୍ତା କରେଁ କି ଖରାପ୍ କାହାର୍ ନାଇଁ ବି ଭାବେଁ। ତ ଆୟୁ କିନି ଜୁଏ ଧରା ବୁରେ ଯା ବେନି, ଆଏଜ୍ କିନି ଭଲ୍ ନାଇଁ ଲାଗ୍ଲା ମତେ। ମାନେ ସେ ଆମର୍ ସେ ଯେନ୍ ସେ ମିଷ୍ଟି ବଲ ତ, ସାକ୍ଷୀ ମିଷ୍ଟି କାଣା ତାର୍ ନାଁ ଡାକସନ୍ ଯେ ମୁଇଁ ନି ଜାନେ। ଲେକିନ୍ ସେ ଟିକେ ମାନେ ଆଏଜ୍ ଲେଟ୍କେ ଉଠଲା, ଲେଟ୍କେ ଉଠଲା ବେଲେ କିନି ସବକେ ଦେଖୁଥିଲା କିନି, ଶୁଇଥିବା ବେଲେ ମତେ ଧରବାର୍ ଲାଗି ଭଲ୍ ନାଇଁ ଲାଗେ। ତାପରେ ତାକେ ଟିକେ ଧର୍ନି, ଧରି କରି ବଇସଛେଁ ବେଲକେ କିନି ହେନ୍ତା ହେନ୍ତା ତି କିନି ବାଜିଗଲା 11। ବସ୍ ଆସ୍ବାର୍ ଟାଇମ୍ ହେଇଗଲା, ଜାନିଛ କିନି, 10:30, 11 ବାଜିଗଲା। ତାପରେ ଆୟୁକେ କହେଲି, ଯା ଜୁଏ ଟିକେ ଧରାବୁ। ତ ସେ ଜୁଏ ଯେନ୍ ପ୍ରକାର ଧରାଲା ଯେ ସେ ଜୁଏ ବି ନାଇଁ ଧରଲା। ମୁଇଁ କିନି ଆମର୍ ଘରେ ଜୁଏ ଧରେ ନାଇଁ ଜାନିଥିନି ବଲ ତ, ଲେକିନ୍ ଇନକେ ଆସ୍ଲା କି ଜୁଏ ଧରା ବି ଶିଖିଗନି, ଦେଖୁଛ କିନି। ବିନା କିରୋସିନିରେ ବି ଜୁଏ ଧରେ ଜାନ୍ସି ଏବେ। ମୁଇଁ କିନି ଆମର୍ ଘରେ କିନି, କାଠ୍ ଘିନ୍ବେ କିନି ତ କିରଚେଲ୍ ପୁରା ଗଦା ହେଇଥିବା, ତ କିରଚେଲ୍ ଚୁଲିରେ ଚୁଲେକ୍ ଭରିଦେମି, କିରୋସିନିକେ ଭୋଡ କରି ରଖିଦେମି, ମାଚିସ୍ ମାରିଦେମି, ଧୂଆଁ ଛୁଟିଯିବା ଘର୍ ଭୁଁ କରି, ଜାନିଛ କିନି। ସେତେବେଲେ ବଲେ ତ ଗ୍ୟାସ୍ ନାଇଁ ଥିଲା କିନି, ଆର୍ ଯଦି କେବେ ଗ୍ୟାସ୍ ସରବା ବେଲେ ବି କିନି ଚୁଲିରେ ରାନ୍ଧା ହଉଥିଲା ଆମର୍ ଘରେ, ତ ହେଥିର୍ ଲାଗି। ତ ଏବେ ତ ନାଇଁ ବି ରାନ୍ଧୁଥିବେ ନା, କେନ୍ ଜାନି କିଛି କହ, ଇଣ୍ଡକ୍ସନ୍ରେ ବି ରାନ୍ଧୁଥିବେ। ତ ଭାତ୍ ଇନ ଗାଇଲ୍ ଦେନି, ଆର୍ ତୁନ୍ ରାନ୍ଧ୍ମି। ତୁନ୍ ଆଏଜ୍ କାଣା ରାନ୍ଧ୍ମି? ବରି ଆଲୁ ଭାଜ୍ମି ଖାଲି, ଆରୁ କିଛି ନାଇଁ। କାରଣ ଆଜି କିନି ଟମାଟର୍ ଗୁଟେ ବି ଆମର୍ ଘରେ ନାଇଁ ନା। ମୁଇଁ କିନି ଭାବିଥିଲି ଯେ ଆଏଜ୍ ଅନେ କରାମି ବୋଲିକରି, ଇ ବାହାରେ ରାନ୍ଧ୍ଲେ ଇଟା ନା, ଆନା ଜାନା ଡାକ୍ତରଖାନା, ଘରକେ ଘାଏ, ଭିତରକେ ଘାଏ, ଘରକେ ଘାଏ, ଗୁଟେ ଜିନିଷ୍ ଛାଡ଼ି ହେଉଥିବା, ଫେର୍ ଯାଉଥିବ, ଫେର୍ ଗୁଟେ ଜିନିଷ୍ ଛାଡ଼ି ହେଉଥିବା, ଫେର୍ ଘରକେ ଯାଉଥିବ। ତ ଅନେ କରାମି ବୋଲିଥିନି, କାଲ୍କେ ମଙ୍ଗଳବାର୍ ଏ, ତ ବଜାର୍ ପଠାମି ବେନି ଆର୍ କିନି ମୁଇଁ ହେଥିର୍ ଲାଗି ନେଇ ଆନି କରାନି ନା କାହାକେ ବି। ତ ହେଥିର୍ ଲାଗି ଆଏଜ୍ ଆଲୁ ବରି ଟିକେ ଖାଲି ଭାଜିଦେମି, ବିନା ଟମାଟର୍ରେ କିଛି ତୁନ୍ ବି ରାନ୍ଧି ନାଇଁ ହୁଏ, ଜାନୁଛନ୍ କିନି। ତ ଇନ କିନି ବରିକେ ଆର୍ ଆଲୁକେ କରି କାଟି ଦେଇଥିନି। ତାପରେ ପହେଲା କିନି ବରିକେ ଭଲସେ କରି ଚିପଡ଼ି କରି ମାନେ ଧୁଇଦେନି, ଚୁଆଁ ଶାଲ୍କେ ନେନି ଆର୍ ଧୁଇଦେନି। ତାପରେ କିନି ଇନ ବରିକେ ବି ଦୁଇ ଦୁଇ ଫାଲ୍ କରିଦେମି। ବେଶୀ ତେଲ୍ ନାଇଁ ପିଏ ଯଦି ବରିକେ ଦୁଇ ଦୁଇ ଫାଲ୍ କରିଦେଲେ। ଆର୍ ଯଦି କିନି ବରିକେ ଯଦି ଗୁଲା ଗୁଲା ରାନ୍ଧବ ବେଲେ ବେଶୀ ତେଲ୍ ପିଇସି, ମତେ ହେନ୍ତା ଲାଗ୍ସି ବଲ ତ, ହେଥିର୍ ଲାଗି ମୁଇଁ ହେନ୍ତା କରସି। ତ ବସ୍ ସେଟା ଥିଲା କଥା। ଆରୁ ଆଜିର ତ ଆମର ଦିନ୍ ଏନ୍ତା ହିଁ ଥିଲା, ଗୁଟେ ଛୋଟିଆ ଭ୍ଲଗ୍ଟେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କନି। ଘରର୍ ରନ୍ଧା ବଢ଼ା, ଘରର୍ କିଛି ଏନ୍ତା ଜିନିଷ୍ ଥିଲା ଯେନ୍ଟା କି ଛୋଟ୍ ମୋଟ୍ ଭିଡ଼ିଓଟେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କନି। ଆପଣମାନଙ୍କୁ କେନ୍ତା ଲାଗଲା? ମୁଇଁ ଆଜି ସାୟଦ୍ ଥରେ ବି ନାଇଁ କହବା ଯେ ଭିଡ଼ିଓକେ ଗୁଟେ ଲାଇକ୍ କରିଦେବ ବୋଲିକରି, ତ ପ୍ଲିଜ୍ ସେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେଇଥିବେ। ସନ୍ଧ୍ୟା ଟାଇମ୍ରେ ବି ମୋର୍ ଭିଡ଼ିଓ ଆସ୍ବା, 5 ବଜା ବେଲକେ ଦେମି, ତ ଆପଣମାନେ ଦିନକ ଦୁଇଟା ଲେଖା ଭିଡ଼ିଓ ଇ ଚ୍ୟାନେଲ୍ରେ ଦେଖିପାରବେ। ମୋର୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍କେ ନାଇଁ ଯିବେ ନା, ସେନ ନାଇଁ ପୋଷ୍ଟ କରେଁ 2-4 ଦିନ ତକ୍, ନୂଆ ବର୍ଷ ତକ୍ ତ ସାୟଦ୍ ନାଇଁ ବି ପୋଷ୍ଟ କରେଁ। ତ ଯାହା ବି ଅପଡେଟ୍ ଆସ୍ବା ମୁଇଁ ଏଥି ହିଁ ସେୟାର କରମି, ତ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥିବ। ତ ଆଲୁ ବରିକେ ଦେଇଦେନି, ତାପରେ ଏଟାକେ ମୁଇଁ ଭାଜ୍ମି ଏବେକା। ବଟା ମସଲା ଟିକେ ଦେମି, ଟିକେ ବାକି ବଟା ମସଲା ଅଛି ନା, ବଟା ମସଲା ଟିକେ ଦେମି। ଆମର୍ ବେଙ୍ଗ ଟି ପ୍ରଜାପତି ବାକି ଚହଲୁଛନ୍ ରେ ବୁଆ, କାଏଁ କରମି? ତ ହଲ୍ଦି ପାଉଡର, ନୁନ୍ ଟିକେ ଦେଇକରି, ଆଗ୍ରୁ ନୁନ୍ ଦେଲେ ଯିକରି ଆଲୁରେ ଆର୍ ବରିରେ ଭେଦବା, ନାଇଁ ହେଲେ କିନି ନାଇଁ ଭେଦେ। ତାପରେ ଇନ ହଲ୍ଦି ପାଉଡର ଦେନି, ଭାତ୍ ବି ଗାଲି ଦେନି। ଏନ୍ତା ମୁଇଁ ଡେରି ଦେସି ଜାନିଛ କି, ଏନ୍ତା ଡେରି ଦେଲେ କିନି ଆର୍ ଧରି କରି ଗାଲବାକେ ନାଇଁ ପଡ଼େ। ତ ଇନ ତାପରେ ଜୁଏକେ ବି ଲିଭେଇ ଦେସି, ଆରୁ ହେନ୍ତା ବି ଅଙ୍ଗରାରେ ହେଇଯିବା, ବହୁତ ଅଙ୍ଗରା ହେଇଛେ, ତ ଅଙ୍ଗରାରେ ହେଇଯିବା। ଦେଖୁଛ କିନି ଧୂଆଁ କେନ୍ ବତରେ, ମୋକା ସେ ଭଗବାନ କେରେ ଧୂପ୍ ପୁଡ଼ାଲା ଫିଲ୍ ହଉଛି। ତ ଇନ ତାପରେ ବଟା ମସଲା ଦେଇଦେନି। ଆଜି ସରଲା ବଟା ମସଲା ବି ବହୁତ। ଏକ୍ଚୁଆଲି ଆମେ କିନି ଏବେ ବେଶୀ କରି ଚିକେନ୍ ଇଟା ମାନେ ନାଇଁ ରାନ୍ଧବାର୍ ନା କିନି, ତ ହେଥିର୍ ଲାଗି ଦିନେ ବାଟ୍ବ ବେଲେ କିନି ହେଇଯାଉଛି, 8-10 ଦିନ ଭାଗି ଯାଉଛି ଆମର ମସଲା। ଆରୁ ଟିକେ ଅଛି କାଣା ରାନ୍ଧବ ବେଲେ ତ ହେନ୍ତା ବି ଗୁଣ୍ଡ ମସଲା ଏଖା ଦଉଛୁ, ହେଁ କିନି, ତ ହେଥିର୍ ଲାଗି ଏନ୍ତା ହଉଛି। ଆରୁ ତ ଆଲୁ ଆର୍ ବରିକେ ଇନ ଦେଇଦେଲି, ତାପରେ ଭାଜି ଦେଲି, ସରଲା ମୋର୍ ରନ୍ଧା ବଢ଼ା। ତାପରେ ଖାଲି ବରି ଆଲୁ ଥି ତ ନାଇଁ ଯେ ସବକେ ଜାନୁଛ। ତାପରେ କିନି ମୁଇଁ ଗନି ଆର୍ ମା ଘରେ କିନି ଛୋଟ୍ ଛୋଟ୍ ଭେଜା ଆମର୍ ଇନ ଭୁରି ଭେଜା କହେସନ୍ ବଲେ ତ ବହୁତ ଖଟା ଲାଗ୍ସି ପରେ। ମୁଇଁ ତ କେବେ ଚଟନି ବନେଇ କରି ନାଇଁ ଖାଇବାର୍ କି ରାନ୍ଧି କରି ବି ନାଇଁ ଖାଇବାର୍ ବଲେ ତ ଆମ ଘରକେ କେବେ ଆବଶ୍ୟକ ବି ନାଇଁ ପଡୁଥିଲା। 10 ବର୍ଷ ତକ୍ ତ ଆମ ଘରେ ସାମାନ ବିକୁଥିନୁ, ଶାଗ୍ ତୁନ୍ ବିକୁଥିନୁ, ତ ଆମକେ ଆବଶ୍ୟକ ତ କେବେ ନାଇଁ ପଡିଥିଲା। ଲେକିନ୍ ଇଥର ଆବଶ୍ୟକ ପଡୁଛେ ବେଲକେ କିନି ମୁଇଁ ଚଟନି ଟିକେ ବାଟି ଦେଖ୍ସି ବେନି। ତ ଚଟନି ଟିକେ ବାଟବାର୍ ବେଲେ ନୁନ୍, ଧନିଆ ପତର୍ ଆରୁ ଲେସୁନ୍, ପାତଲଘଣ୍ଟା ଦେଇକରି କିନି ମସ୍ତ ଚଟନି ବାଟୁଛେଁ। ତ କେନ୍ତା ଲାଗ୍ବା ଯେ କିଏ ଜାନି, ବାକି କହେସନ୍ ଯେ ବହୁତ ଖଟା ଲାଗ୍ସି ବୋଲିକରି। ତ ମୁଇଁ କିନି ଇ ଭେଜା କେବେ ବି ନାଇଁ ଖାଇବାର୍। ଆପଣମାନେ ଯଦି କେବେ ଖାଇଛନ୍ ବେଲେ କହେବେ। ଇଟାକେ କିନି ଛୋଟ୍ ଛୋଟ୍ ଭୁରି ଭେଜା ବଲସନ୍ ବଲ ତ। ଆଗ ଆମର୍ ନନୀ ଘରେ ଇନକେ ବି ଥିଲା ବଲ ତ, ତ ମୁଇଁ କେବେ ବି ଆନିକରି ନାଇଁ ରାନ୍ଧବାର୍, କପା ବେର୍ତି ବି ହୁଏ କିନି, ତ ମୁଇଁ କେବେ ବି ଆନିକରି ନାଇଁ ରାନ୍ଧବାର୍ କି କେବେ ବି ଖଟା ବି ନାଇଁ ବନାବାର୍। ବାକି ଖଟା ବହୁତ ଟେଷ୍ଟି ଲାଗ୍ସି ବୋଲିକରି କହେସନ୍ ବଲ ତ। ବେଲେ ମାଛ୍ ମାଂସ ବି ଯାହା ରାନ୍ଧା ହେଇଥିବା କିନି ସେଟା ଛାଡ଼ିଦେବା, ବାକି ସେ ଖଟା ବହୁତ ଟେଷ୍ଟ ଲାଗ୍ସି ଏନ୍ତା ବୋଲିକରି କହେସନ୍। ତ କିଏ ଜାନି, ଖାଇଲା ପରେ ଜାନମା। ଆ ଭାତ୍ ଖାଏମା। ମତେ କିନି ଫିର୍ ମୋର୍ ଗୋଡ଼ କିନି ସାୟଦ୍ ପାଏନ୍ କମ୍ ପିଉଛେ। ଥଣ୍ଡା ଦିନେ କେନ୍ ହେଲେ ପାଏନ୍ ପିଇସି କହ? ମୋର୍ ତ ନାଇଁ ଯାଏ ବୁଆ। ଗରମ୍ କରି କରି ପିଇଲେ କିନି ଭଲ୍ ନାଇଁ ଲାଗେ। ଆଲୁ ଭାଜିଛେଁ ଯେ, ଆଲୁ ବରି। ଇଆଡ଼େ ଫେର୍ ଯଦି ଦାଏଲ୍ ନାଇଁ ଖାଇବ ବେଲେ ଖାଇବ କାଣା? ଆଲୁ, ଇ ଦାଏଲ୍, ପ୍ରୋଟିନ୍ ସବୁ ତ ସବୁଥି ଅଛେ, ଆରୁ କାଣା ନାଇଁ ବୋଲବ ହେଲେ କହ। ମତେ ତ ଗୋଡ଼ ଫେର୍ ଦୁଖୁଛେ, ୟୁରିକ୍ ଏସିଡ୍ ଫେର୍ ବଢ଼ଲା ନା କାଏଁ ସେ। ଏନ୍ତା ଦିନ ମାନେ ଫେର୍ ବିହା ବରପନ୍ କୁଣା ବୁରା ମାନେ ଅଛେ, ନାଚି ଯିବାର ଦିନ ଯଦି ଗୋଡ଼ ଦୁଖବା ବେଲେ ମୁଇଁ କେନ୍ତା କରମି? ଆର୍ ଏକ୍ଚୁଆଲି ଦାଏଲ୍ ଟିକେ ଅଧିକା ହିଁ ଖାଇ ଦଉଛେଁ, କେନ୍ତା ବଲ? ଦେଖ, ଯଦି ଗୁଟେ ଲୋକର୍ ଲାଗି ଟିକେ ବାକି ରାନ୍ଧିଥିବ ଏତ୍କି ବଲ, ଦାଏଲ୍ ଦେଲି ବନେ ଖାଇବି କି ଆମେ ପାଏନ୍ ପାଏନ୍ ଖାଇମି। ତାପରେ ଧର କେନ୍ ଦିନ ବାପା ଗୁଟେ ଶାଗ୍ ମାଙ୍ଗଲେ କି ଦାଏଲ୍ ଟିକେ ଦେ ବୋଲିକରି, ତ ଯଦି ସେମାନକେ ଯଦି ଦାଏଲ୍ ଦେବ ବେଲେ ହେବା ଆମକେ କେନ୍ ଆଡ଼ୁ, ହେ କି ନି? ଇଆଡ଼େ ଫେର୍ ଜଣେ ଲୋକ୍। ତ ଯେନ୍ ଟିକେ ଅଧିକା ରାନ୍ଧିଥିସି ଭେଲ୍ କିଏ ମାଙ୍ଗବା ବେଲେ ଦେମି। ମୁମଫୁଲି। ମୁମଫୁଲି କାଏଁ? ମୁମଫୁଲି ନେ ଭାତ୍ ଖାଇ ଚାଲ୍। ମୁମଫୁଲି ଲାଡୁ। ମୁମଫୁଲି ଲାଡୁ ଆଛନକେ ବନାମି। ଦେଖୁଛ, ଡେଲି ଡେଲି ଗୁଟେ ନୂଆ ଡିମାଣ୍ଡ କରୁଥିବେ। ଚର୍ କଲା ବଲ୍। ଯା ଗୋଡ଼ ଧୁଇକେ ଯା, ଯା ଗୋଡ଼ ହାତ ଧୁ। ହେଥିଲାଗି ଟିକେ ଅଧିକା ରାନ୍ଧବାର୍ ପଡ଼୍ସି। ଯେନେ ଯଦି ନାଇଁ ଦେମି, ତା ଘରେ ବି ଦାଏଲ୍ ରାନ୍ଧବେ, ଆମ ଘରେ ବି ଦାଏଲ୍ ରାନ୍ଧମୁ, ନାଇଁ ଦେମି ବେଲେ ସେଦିନ ଫେର୍ ରହିଯାଏସି ବେଲକେ ମୁଇଁ ଗୁଟେ ଲୋକ୍ ଢକେଇ ଢକେଇ କରି ପିଇ ଦେସି। ବଡ଼ି ଚୁରା ନାଇଁ କରବା, ଦାଏଲ୍, ଇ ବରି ଭାଜଛେ, ଇ ଚଟନି କରିଛେଁ। କଥାବାର୍ତ୍ତା ଇଆଡ଼େ ସିଆଡ଼େ ଯାଉଛେ ନା, ମୋର୍ ବାଗି ଲାଗୁଛେ। ଲାଇଟ୍ ବି ଆ ଗୟା। ଭାତ୍ ଖାଏମା ଚାଲ। ଟଠା ପିଠା ବନେଇଦେଲା କେ ଫାଲେ ଖାଏଲା। ଆର୍ କହୁଛେ ଯେ କିନି, ନାଇଁ, ମତେ ସେ ଏନ୍ତା ଚକେଲ୍ ଦରକାର, ମାନେ ସେ ଏନ୍ତା ଚକେଲ୍, ମୁଇଁ କେନ୍ତା ଚକେଲ୍ ଯେ ମୁଇଁ ନି ଜାନେ। ଗୋଲଟା। ଦେ ଭାତ। ବରି, ଇ ପାପଡ଼ ଟିକେ ପୁଡ଼ାସି ର। ନାଇଁ, ମୁଇଁ ଦେ ଦଉଥ, ମୁଇଁ ଖାଉଥିଲି। 2 ଦିନ ହେଲା ଫିର୍ ଚିକେନ୍, ଚିକେନ୍, ଚିକେନ୍ କରୁଛେ ମୋର୍ ଟୁକିଲ। ଏ ମା, ଦେ, ଖାଉଥିଲି। ଥାଲି ଆନ୍, ଥାଲି ଆନ୍। ଆର୍ ଆୟୁ ଯାଇଛେ ଆଜି ସୋମବାର କିନି ମନ୍ଦିର। ଇଟା କାଏଁ ଥାଲି? ଥାଲି। किसने पकड़ी कलाई है मेरी, ज़हन पे मोहब्बत छाई है मेरी। ଅଙ୍ଗନବାଡ଼ି ସେଣ୍ଟର ନେଇ ଯିବା ଯେ ମୁଡ଼ର ବାଲ୍ ଦେଖ। आज छुट्टी है क्या? ଆର୍ ଜାନିଛ, ଅଂଶିକାର ଜର୍ କିନି, ଯେନ୍ ଜର୍ ଯେ ଆଜ୍ କାଲି ବିଲକୁଲ ନାଇଁ, ଇଟା ହେଲା, ଆଜ୍ କିନି ମୁଡ୍ ମୁଡା ଛଡ଼େଇ ଦେଇ କରି ଯେତେବେଲେ ଗୁଧେଇ ଦେନି କିନି, ପୁରା ଭାଗି ଗଲା ସେ ଜର୍, ଆର୍ ଦିହେଁ ବି ନାଇଁ ତପାର୍, ମୁଡ୍ ବି ନାଇଁ ତପାର୍। ହଏ ଦେଖ, ପଢ଼ି ନାଇଁ ଯିବା ଡରେ ପରେ ଜର୍ ଆନବା ବୋଲଥିଲା, ଛିସ୍ତା। ଏକ, ଦୁଇ, ତାକ ଦିନ, ତିନି, ତିନି। ଆମର ବେଲେ ହେତାର ପଢୁଥିଲେ, ଜାନୁଛୁ? ଏକ, ଜହ୍ନ ମାମୁଁ ଦେଖ। ଦୁଇ, ଭାଲୁ ଖାଉଛି ଉଇ। ତିନି, ବିଡ଼ି ଖାଉଛି ତୁ। ତାକ ଧିନା ଧିନି, ଚାରି। ଆର୍ ଗୁଟେ ପଢା ହନ୍ ଆମକେ, କାଁଟା ଥିଲା ନା ହେଟା? ଏକ, ଜହ୍ନ ମାମୁଁ ଦେଖ, ଦୁଇ। କାଁଟା ଥିଲା ନା? ରୁଟି ନି ଭାଲୁ ଖାଉଛି। ନାଇଁ, କାଣା କାଣା ଥିଲା ମୁଇଁ ପାସରି ଗଲି। ଭାଲୁ ଖାଉଛି। ତାକ ଧିନା ଧିନି ଚା। ଏକ ମାଙ୍କଡ଼, ତିନି କାଙ୍କଡ଼, ଚାରି ପାଞ୍ଚ, ଏନ୍ତି ଏନ୍ତି ପଢ଼ା ହଉଥିଲା। ଚାରି ମାଙ୍କଡ଼, ପାଞ୍ଚ କାଙ୍କଡ଼ କରିକରି। ଆମର ଆଜ୍ଞା। ପଢ଼ାସି ନାଇଁ, ସେ ପଢ଼ାସନ୍। ଆମର ଆଜ୍ଞା ପଢ଼ାସନ୍। ପଢ଼ାସନ୍। ଆରୁ ଆମ ଦିଦି ବି ପଢ଼ାଲା କି? ବୈଶାଖ ଜ୍ୟେଷ୍ଠ ନି ଜାନିଥିଲି ଯେ କିନି, ବେଲେ ସମ୍ବଲପୁରୀ ଭାଷା ଥି ବୈଶାଖ, ଜେଠ, ଆଷାଢ଼, ଶ୍ରାବଣ, ଭଦ୍ର, ଦଶହରା କରି। ତ ଆମ୍ମାକେ ନି ପଚରାନି, ମା ଗୋ କେନ୍ତା କେନ୍ତା କହେସନ୍ କହନ ବୋଲି। ବେଲେ ସମ୍ବଲପୁରୀରେ ବି ଘୁଷବାର ଥିଲା, ଓଡ଼ିଆରେ ବି ଘୁଷବାର ଥିଲା, ଇଂଲିଶରେ ବି ଘୁଷବାର ଥିଲା। ୱାଗୋ। ମତେ ଗୁଟେ ଗୁଟେ ଜିନିଷ ଏନ୍ତା ଏନ୍ତା ସୋର୍ ଅଛେ କିନି, ମୁଇଁ କିନି ସପ୍ ମାନେ କାଣା, ସପ୍, ସପକିପର, ସପ୍, ଏନ୍ତି ଜିନିଷ ମାନେ ମୁଇଁ ଜାନି ନାଇଁ ଥିନି। ଆପାକେ ପଚରାମି, ଆପା ମୁଇଁ ନି ଜାନେ। କାନ୍ଦି କାନ୍ଦି କରି ଖୁଜ୍ମି ମୁଇଁ, ୱାର୍ଡ ବୁକ୍ ଧର୍ମି ଆରୁ। ପଢ଼ା ଦିନ ମାନେ କିନି କେବେ ପାସରି ନାଇଁ ହୁଏ। କେନ୍ତା କରି ଲୋକ୍ ମାନେ ପାସରି ଯାଏସନ୍, ସେ ସାଙ୍ଗ ସାଥି, ମଉଜ ମସ୍ତି, ଛୋଟ ଛୋଟ ଜିନିଷ ମାନେ ବି ବୁଝି ନାଇଁ ପାରେ। ତ ଆମେ ଖାଇ ଯାଏସୁଁ, ମୋର୍ ଟୁକେଲ ଯେତେବେଲେ କଥା ହେଲେ ନାଗିନ୍ ବାଗି ଦିଶୁଥିସି। ଆଇନ୍ ଯା। ସତେ ବୁଆ ଚଟନି ଟର୍ କରୁଛେ, ପାତଲ ଘଣ୍ଟା ଆଜି ଭୁରି ଭେଜା ନାଇଁ କେଁ? ପୁରା ଟର୍। ବାକି ଭଲ୍ ଲାଗୁଛେ, ମୁଇଁ କେବେ ନି ଖାଇଥାଇ।